ଯଦି ଡେଲି ଏନ୍ତା ଛେଲ୍ ବ୍ଲଗ୍ ଦେଖବାର୍ ଲାଗି ଚାହୁଁଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ କେ ନି ଭୁଲୁନ୍। ତ ଜୁହାର ସବକେ। ଆଜକା ଇଟା ବ୍ଲଗ୍ ଟିକେ ଲେଟ୍ ସେ ସୁଟ୍ କରୁଛେଁ, କାରଣ କାଏଁଟେ କି ଯେ ଇ ମୁଇଁ ଭାବୁଥିଲି ଯେ ସେ ସର୍ଟସ୍ ବାଲା ସେ ମିନି ବ୍ଲଗ୍ ଥିସି, ହେଟା ବନାବି କହିକରି ଯେ ପଛେ ମୋର୍ ୟୁଟ୍ୟୁବ୍ ଷ୍ଟୁଡିଓ ଟିକେ ଚେକ୍ କରଲି ବେଲେ ଜନା ପଡ଼ଲା ଯେ ସେ ଯେନ୍ ମୋର୍ ଫାଷ୍ଟ ଯେନ୍ ଭିଡିଓ ଅଛେ କି ନି ବ୍ଲଗ୍ର, ହେଥି ସେ ଲୋକ୍ ମନର୍ ୟୁଟ୍ୟୁବ୍ର ସେ ବ୍ରାଉଜର୍ ଫିଚର୍ ଥି ଭିଡିଓ ଟିକେ ଶୋ ହଉଛେ ଆଉ ଗୁଟେ, ଦୁଇଟା, ପାଞ୍ଚଟା, ଛଅଟା ବି ଭ୍ୟୁଜ୍ ଆଉଛେ ବେଲେ ଏଟା ଦେଖଲି ଆଉ ଟିକେ ଭଲ୍ ଲାଗ୍ଲା। ଇଟା ଏଖେନ୍ ଲେଟ୍ ଥି ବନଉଛେଁ, ଲେକିନ୍ ବନଉଛେଁ ଏଦେ ଲଙ୍ଗ୍ ବ୍ଲଗ୍ ବେଲେ 10ଟା, 12ଟା, 20ଟା ବି ଭ୍ୟୁଜ୍ ଯଦି ଆଏବା ହେଲେ ବି ଭଲ୍ ଲାଗ୍ବା, ହେଥିର୍ ଲାଗି କହୁଛେଁ। ଆଉ ଛେଲ୍ ମନକେ ଆଜକା ଇଟା ଆମର୍ କାଁ କହେସନ୍ ଯେ ଗୁଟେ ବନ୍ଦ ଆଡ଼କେ ଆନିଛେଁ, ଏଦି ଏନ୍ତା ଖେତ୍ର ଇ ପାଏର୍ ଥି ଛାଡ଼ି ଦେଇଛେଁ ଛେଲ୍ ମନକେ। ଦେଖୁଥିବେ, ଚରୁଛନ୍ ପୁରା, ଇ ଲତା ଗିରା ଖାଉଛନ୍। ବେଲେ ଏଖେନ୍ ଆମର୍ ଛେଲ୍ ମାନେ ଚରୁଥିଲେ, ସେ ଧୋବ୍ ଆମର୍ ଛେଲ୍ ଅଛେ, ହେନେ ଚରୁଥିଲେ ପହିଲେ। ଏଖେନ୍ ଇ ମନକେ ମୁଇଁ ଇ ଆଡ଼ର୍ ପାଏର୍ ଦେଇ ଆନିଛେଁ ଯେ ଇ ବେଟେ ମାନେ ଚରବାର୍ ନି, ଖାଲି କୁଦି ଲାଗୁଛନ୍। ଇଗିରା ଖାଏତେ ହେଲେ ପୁରା ନି ଖାଏବାର୍। ଇଗିରାକେ ମୁଇଁ ଗୁଟେ କାମ୍ କରେଁ, ଏ ପାଗୋ ଢୁଡ଼ାଟେ ଥିଲା ଏନେ, ଦେଖି ପାରୁଛ ଇହାଦେ। ବଡ଼୍ ଢୁଡ଼ାଟେ, ହେଥି ଗୋଡ଼ଟା ଢୁକି ଯାଇଥିଲା ମୋର୍। ହେଲେ ଇଗିରାକେ ଏଖେନ୍ ଗୁଟେ ନେନ ଛେଁକବି ଆଉ କିନି ଚରାବି କହୁଛେଁ। ହେଲେ ପେଟ୍ ଭରବା ନା, ହେଲେ ଇଗିରା ହେ ନି ଚରନ୍। ଟିକେ ଲେଖା ସପୋର୍ଟ କରୁନ୍ ସାଙ୍ଗମାନେ, ଭିଡିଓକେ ଲାଇକ୍ କମେଣ୍ଟ କିଛି ନି କରଲେ ଭି ସବସ୍କ୍ରାଇବ୍ ଗୁଟେ ଲେଖା କରିଦଉନ୍। ଇ ଲୋକକେ ବି ଟିକେ ଭଲ୍ ଲାଗ୍ବା, ଦିନେ ଥି କମ୍ ସେ କମ୍ ଗୁଟେ ହେଲେ ସବସ୍କ୍ରାଇବର୍ ବଢ଼ବେ ହେଲେ ଟିକେ ଭଲ୍ ଲାଗ୍ବା କହୁଛେଁ। ହେଦି ଛେଲ୍ ଗୁରା ଚରୁଛନ୍, ବାକି ମାନେ ଏଗିରା ଇନେ ଚରୁଛନ୍। ଇଦି ଏତେ ହେଲେ ଖାଏତେ କହୁଛେଁ। ହେଲେ ଆଏବେ ହେଲେ ଚରବେ। ଇଗିରା ଥି ଏନ୍ତା ସେହେ ତକ୍ ଚରେଇକେ ନେବି। ଆଉ ସେହେନୁ କିନି ଇ ପାଏର୍ ଥିକିରି ଏନ୍ତା ଆନବି ଇଆଡ଼େ, ଏନ୍ତା କରି ଇଆଡ଼ୁ ଇଆଡ଼ୁ କରି ହେଆଡ଼େ ଚଢ଼ାବି ଆଉ ସେ ଆଡ଼କେ ନେବି ସେ ସିଧା। ଚରୁଥାଉଁ ଦେଖେନ୍ ଛେଲ୍ ମାନେ, ଆଉ ମୁଇଁ ପଛେ କ୍ଲିପ୍ ଫେର୍ ରେକର୍ଡ କରୁଛେଁ। ତ ଏଖେନ୍ ଛେଲ୍ ଇରାକେ ନି ଚରତେଲ୍ ଚରତେଲ୍ ନିଜେ ନୁ ଇଗିରାଥି ଚରଲେ ଚରଲେ ଆଉ ଏଦି ଯାଇଛନ୍। ମୁଇଁ ଇନେ ଗୁଟେ ବୁଢ଼ାଟେ ଥିଲା ଯେ ତାର୍ ସାଙ୍ଗେ ଟିକେ କଥା ଲାଗଲି ଏଖେନ୍ ବେଲେ ଛେଲ୍ ଇଗିରା ଟିକେ ଇଦି ଚରୁଛନ୍ ବେଲେ ଏନ୍ତା ଇଗିରା ଏନ୍ତା ଚରତେଲ୍ ଚରତେଲ୍ ଇଦି ଆଏବେ। ଆଉ ଗୁଟେ କାମ୍ କର୍ମା, ଛେଲ୍କେ କିନି ମୁଇଁ ଇଦି ଏନ୍ତା ଉତରେଇ ଦେବି, ଇଗିରା ଖାଏବେ, ଏନ୍ତା ଖାଏତେଲ୍ ଯିବେ ହେ ଆମ୍ ତଲ୍କେ। ଆଉ ମୁଇଁ ଏନ୍ତା କରି ହେ ରୁଡ଼େ ରୁଡ଼େ କରି ଯିବି। ଆଉ ସେ ହେ ଯେନ୍ ମୋର୍ ବାଡ଼ି ପୁରା ଛିଏଁ ହଉଛେ କିନି, ହେନେ ସିଧା ବସ୍ବି। ଯେ ହେଗିରା ଇ ଆମ୍ ତଲେ ଖାଏବେ, ମୁଇଁ ହେନେ ବସିଥିବି ଆଉ ଦେଖେବି, ହେନେ ପେଟ୍ ଭରିଯିବା ଯେନ୍ ଲଟା ଅଛେ ଯେ। ଭରବାର୍ ତ କଥା ଚରବେ ହେଲେ, ନା ହେଲେ ନି ଚରଲେ କାଏଁ କରମୁ କହ। ଚରୁନ୍ ଇଗିରା। ଛେଲ୍ ମନକେ ଏଖେନ୍ ଇଟା ଡାକିକରା ନେବି। ଆ, ଆ, ଆ। ଆ, ଆ, ଆ। ଆ, ଆ। ଡାକେଁ ଆଉ ଆଦେ ଆଉଛନ୍। ଇଗିରାକେ ଇନୁ ଉତରେଇ ଦେମା। ହେଦି ଯିବେ। ଆ। ଆ। ମୁଇଁ ଇନ ନିଜେ ଉତରି ଯାଏଁ ଇଗିରା, ଏବେ ଦେଖ ଇଗିରା। ଆ। ଶ୍ରୀ। ଏବେ ଇଗିରା ଖାଏବେ। ଦେଖ। ଏଖେନ୍ ଛେଲ୍ ମାନେ ସେହେନେ ଚରୁଥିଲେ, ଆଉ ଚରତେଲ୍ ଚରତେଲ୍ ଇ ତକ୍ ଆଇଛନ୍। ହେଲେ ଏଖେନ୍ କିନି ମୁଇଁ ଚାହୁଁଛେଁ ଯେ କିନି, ମୁଇଁ ଯାହା ଭାବୁଛେଁ ଇଗରା ଖାଏବେ, ଆଉ ସେହେନେ ଯେନ୍ ଅଛେ କିନି ଇଗରା, ହେଗରାକେ ଖାଏବେ ଏଖେନ୍। ଇନେ ତ ଅଛନ୍ ଇଗରା। ଖାଉଁ ଏଖେନ୍ ଇନେ। ଟିକେ ବସେଁ ମୁଇଁ। ମୁଇଁ ଆଇକରି ଉପରର୍ ଇନେ ବସିଛେଁ। ଏଗରା ହେଦି ଚରୁନ୍। ହେଲେ କମେଣ୍ଟ କରି ଆଉ ଗୁଟେ ଜିନିଷ୍ ବତାବେ ଯେ ମୁଇଁ ବ୍ଲଗ୍ ଭିଡ଼ିଓ ଠିକ୍ ସେ ବନଉଛେଁ, ରେକର୍ଡ଼ିଂ ଠିକ୍ ହଉଛେ, କ୍ୱାଲିଟି ଭଲ୍ ଅଛେ କି ନି, ଏଡ଼ିଟିଂ ଆଉ ଭଲ୍ କରି ଲାଗ୍ବା କି ନି, ହେଟା ଟିକେ କମେଣ୍ଟ କରି ବତାବେ। ଭ୍ୟୁଜ୍ ଆଏବା ହେଲେ କେନ ବତାବେ ଯେ, ଆଉ ନି ଆଏଲେ କାଁ କର୍ମା? ଡାଲମା ହେଲେ ବି ମାସେ କେତେ ଭିଡ଼ିଓ ହେଲେ ବି ଡାଲି ଲାଗ୍ବା, ମାସେ କେତେ ଡାଲି ଦେଲେ କିନି ପଛେ ୟୁଟ୍ୟୁବ୍ ବୁଷ୍ଟ ମାରବା ଭିଡ଼ିଓକେ, ଭ୍ୟୁଜ୍ ଆଏବା ପଛେ। ତେଲେ ଏଖେନ୍ ଭିଡ଼ିଓକେ ଡାଲେନ, ସେ ସୋ ଚୋରଉଛେ ଛେଲ୍କେ। ଯଦି ଗୁଟେ ଲେଖା ଭିଡ଼ିଓ ବି ଡାଲବି ହେଲେ କିଛି କାମେ ଦେବା। ଆଉ ସେ ଡବା ବିକିର୍ ମୋବାଇଲ୍କେ ଧରିଥିବି ସୋଜ୍ ଗୁଟେ, କିଛି କାମେ ନାଇଁ ଆଉଥିବା ହେଲେ କାଁ ହେ କର୍ମା କହ? ଇଗରା ଥି ଚରୁଥାଉଁ। ମୁଇଁ ଟିକେ ଏଖେନ୍ କ୍ୟାମେରା ବନ୍ଦ କରେଁ ଆଉ ଟିକେ ରିଲ୍ ଟିକେ ଦେଖେଁ। ମୋର୍ ବି ମୁଡ୍ ଖରାପ୍ ହେଇଯାଇସି, ଏନ୍ତା ଖରା ହେଦି କେନ୍ତା ଦେଉଛେ ଦେଖ। ଏ ଆମ୍ ଗଛ୍ ଗୁଟେ ଅଛେ ଯେ ହେତ ଏ ତଲେ ଏନ୍ତା ବସିଛେଁ। ଇହାଦେ ଭିଉ ଦେଖି ପାରୁଥିବେ। ତ ଛେଲ୍ ମାନେ ହେନୁ ବାହାରିକିରା ଏନ୍ତା ଆଇକିରା ଏଖେନ୍ ଇଠାନେ ଚରୁଛନ୍ ଦେଖ। ଇନେ ଚରୁଛେ, ସେ ହେଦି ଅଛେ, ଆଉ ଦିପଟ୍ଟା ଇଦି ଅଛନ୍, ହେନୁ ବାହାରିକିରା ଇଆଡ଼େ ଇଦି ଚରୁଛନ୍। ରେକର୍ଡ଼ିଂ ଏଥିର୍ଲାଗି ନି କରିପାରଲି କି ଯେ, କାଁ କହେସନ୍ ଯେ, ମୁଇଁ ୟୁଟ୍ୟୁବ୍ ଥି ଭିଡ଼ିଓ ଦେଖୁଥିଲି, ବେଲେ ଯାଉଁ ତେଦି ଭିଡ଼ିଓଟା ସରୁ ଆଉ ରେକର୍ଡ଼ିଂ କରବି ଫିର୍ କହେଲି। ତ ଚରୁଁ, କିନ୍ତୁ 12:30 ବଜିଛେ ଆଉ ପେଟ୍ ତ ଦେଖିପାରବେ ଠିକ୍ ଠାକ୍ ତ ଭରି ହେଇଯାଇଛେ। ଦେଖ, ଭରି ଯାଇଛେ। ଆଉ ଯାହାର ପେଟ୍ କେଭେ ନି ଭରେ ସେ ଆମର୍ ଧୋବ୍ ଛେଲ୍, ତାର୍ ଭି ଆଜ୍ ଭରି ଯାଇଛେ ଦେଖ। ଏ ତ ଆଜ୍ କା ଇଟା ଚମତ୍କାର ହେଇଯାଇଛେ ବେଲେ ଜଲଦି ଯିମା ଘରକେ। ତ ଏଖେନ୍ ଟାଇମ୍ ହେଇଗଲାନ, ପୁରା 1 ବଜିଗଲାନ ଆଉ ଛେଲ୍ ମାନର ପେଟ୍ ଦେଖି ପାରୁଥିବେ ଭରି ଯାଇଛେ। ହେଲେ ମୁଇଁ ଇରାକେ ଏଖେନ୍ ସିଧା ନେବି ଘରକେ, ଘରେ ଥିର୍ ଥିରା କାଁ କାଣା ପାଏନ୍ ପୁନା ଯାହା ଥିବା ହେଟା ପିଏଇଦେବି ଆଉ ଇରାକେ ଏଖେନ୍ ବାନ୍ଧିଦେବି ଆଉ ଗାଧି ବୁଡ଼ିକିରା ଫ୍ରେଶ୍ ହେବି ଆଉ ବେଲ୍ ବେଲା ଟାଇମ୍ ମିଲବା ହେଲେ 4 ବଜେ ଥରେ ଢିଲି ଦେବି, 5 ବଜେ ତକ୍ ଚରି ପକାବେ। ତ ଭିଡ଼ିଓକେ ଏଣ୍ଡ କରୁଛେଁ, ଆଉ ଚ୍ୟାନେଲ୍ ଥି ଯଦି ନୂଆ ଆଇଛ ହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ।